ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ବର୍ତ୍ତମାନ ତ କମ୍ପ୍ଲିଟ୍ ହେଇଥିବାର ସବୁଠାନୁ ସୁନ୍ଦର ଷ୍ଟେସନ୍ ଆମର୍ ସୋନପୁର ରେଲୱେ ଷ୍ଟେସନରେ ଫେନି ଥରେ ମୁଇଁ ଆପଣମାନଙ୍କୁ ସେନର୍ ତାଜା ଅପଡେଟ୍ ଦେବାର୍ ଲାଗି। ଦେଖୁନ୍, ଆମର୍ ଫୁଟ୍ ଓଭର ବ୍ରିଜ୍‌ର କାମ ଚାଲିଛେ। ଆଉ ଉପରେ ଦେଖୁନ୍, ବାଡ଼ା ଟାଇପ୍‌ର ଗ୍ରିଲ୍ ମାନେ ଦିଆ ହେଇଛେ। ଆଉ ଇ ଜାଗାରେ ଦେଖୁନ୍, ଆମର୍ ରୋଡ୍ ଫୁଟ୍ ଓଭର ବ୍ରିଜ୍‌ର, ଯେନ୍ ଫୁଟ୍ ଓଭର ବ୍ରିଜ୍‌ର ଆଉ ଗୁଟେ ବନବା, ତାର୍ ଫାଉଣ୍ଡେସନ୍ ବନା ହେଇ ସରିଛେ। ଆଉ ଦେଖୁନ୍, ଲାଷ୍ଟ ଭିଡ଼ିଓରେ ମୁଇଁ ଯେତେବେଲେ ଦେଖେଇଥିଲି, ଆମର୍ ଷ୍ଟେସନ୍ ବିଲ୍ଡିଂରେ ଯେନ୍ ଆମର୍ ଡିଜିଟାଲ୍ କ୍ଲକ୍‌ଟା ଲାଗିଛେ, ସେଟା ଇନଷ୍ଟଲ୍ ନାଇଁ ହେଇଥାଇ, ସେଟା ଲାଗି ସାରିଲାନ। ଆଉ ଷ୍ଟେସନ୍ ବିଲ୍ଡିଂର ସାମ୍ନାରେ ପିଚୁ କାମ ହଉଛେ, ତାର୍ ବାହାରେ ୱାରିଂ କାମ ବି ବହୁତ ବାକି ଅଛେ, ସିଆଡ଼େ ହଉଛେ। ଆମର୍ ଷ୍ଟେସନ୍ ବିଲ୍ଡିଂର ଜଷ୍ଟ ସାମ୍ନାରେ। ଆଉ ଆମର୍ ଛିନଛାନ ଡୁଙ୍ଗରି ଯେନ୍ ଷ୍ଟେସନ୍‌ର ଯେନ୍ଠାନେ ସରି ଯାଇଛେ ଷ୍ଟେସନ୍, ସେ ଜାଗାରୁ ଛିନଛାନ ଡୁଙ୍ଗରି ଆରମ୍ଭ ହେଇଥିଲା, ଯେନ୍ ଜାଗାରେ କି ରୋଡ୍ ଓଭରବ୍ରିଜ୍‌ଟେ ବନୁଛେ, ଆଉ ସେଟା ଇନକମ୍ପ୍ଲିଟ୍ ହେଇକରି ଅଛେ। ବାକି ତକ ଡୁଙ୍ଗରି ପୁରା ଫଟା ହେଇକରି ସିଆଡ଼େ କାମ ଆରମ୍ଭ ହେଲାନ। ଆଉ ଦେଖୁନ୍, ଷ୍ଟେସନ୍ ବିଲ୍ଡିଂର ଆମର୍ କଲରିଂଟା ମାନେ ଫାର୍ଷ୍ଟ କୋଟିଂ ସରିକରି ସେକେଣ୍ଡ କୋଟିଂ ବି ସରଲାନ। ତାର୍ ବାହାରେ ଆମର୍ ଗ୍ରାଉଣ୍ଡ ଫ୍ଲୋର୍ ଯେନ୍ଟା, ସେଠାନେ ପେଣ୍ଟିଂ ବି ସରିଗଲାନ ଅଲମୋଷ୍ଟ। ଆଉ ଷ୍ଟେସନ୍‌ର ଆମର୍ ଯେନ୍ ପାସେଞ୍ଜର ସେଡ୍ ବନା ହେଇଛେ, ସେ ଜାଗାରେ ନାଁ ଲେଖବାର ବାକି ଅଛେ। ଦେଖୁନ୍, ଆଉ ମାତ୍ର କିଛି ଦିନ ପରେ ଆମର୍ ଫୁଟ୍ ଓଭରବ୍ରିଜ୍‌ର କାମ ବି କମ୍ପ୍ଲିଟ୍ ହେଇଯିବା। ଆଉ ଯାହା ଶୁଣବାର୍‌କେ ମିଲୁଛେ, ଇ ଜାଗାରେ ଆମର୍ ଯେନ୍ଠାନେ ଗୁଟେ ପାସେଞ୍ଜର ସେଡ୍ ବନିଛେ, ଷ୍ଟେସନ୍‌କେ ଲାଗିକରି ଇ ସାଇଡ଼୍‌ରେ ଗଲେ ଗୁଟେ ପାସେଞ୍ଜର ସେଡ୍ ବନବା। ଆଉ ଆମର୍ ଯେନ୍ ଜାଗାରେ ଛିନଛାନ ଡୁଙ୍ଗରିରେ ଗୁଟେ ରୋଡ୍ ଓଭରବ୍ରିଜ୍ ହଉଛେ, ବୋଧହୁଏ ରେଲୱେ ଷ୍ଟେସନ୍‌କେ ସିଆଡ଼ୁ ବି ରାସ୍ତା ହେଇପାରେ, ଆମର୍ ସୋନପୁର ଟାଉନରୁ ଜନମୁରା ରୋଡ୍‌ରେ ଇଆଡ଼ୁ ବି ଗୁଟେ ରାସ୍ତା ହେଇପାରେ। ଆଉ ସେ ସାଇଡ଼୍ ତ ଆପଣ ଜାଣିଥିବେ, ସିଙ୍ଗାରୀ, ତାପରେ ଧୁଆବାହାଲି ସିଆଡ଼ୁ ରାସ୍ତା ହେଇଛେ। ଆଉ ଏଠାନେ ଯାହା ଜାନକାରୀ ମିଲଲା ରେଲୱେ ଷ୍ଟେସନରୁ, ଆମର୍ ଇନାଗୁରେସନଟା ତାର୍ ଯେନ୍ ଡିସେମ୍ବର ଲାଷ୍ଟ ୱିକରେ ହେବା ବୋଲି କହୁଥିଲେ, ସେଟା କିଛି ଦିନର୍ ଲାଗି ଅଟକେଇ ଦିଆହେଇଛେ, ପୋଷ୍ଟପୋଣ୍ଡ ହେଇଛେ। କାରଣ କେତେଟା ଜାଗାରେ, ଦୁଇ ତିନିଟା ଜାଗାରେ ବୋଧହୁଏ ଟିକେ ପ୍ରୋବ୍ଲେମ୍ ଅଛେ। ଆଉ ସେ ପ୍ରୋବ୍ଲେମଟା ସର୍ଟ ଆଉଟ୍ ହେଲା ପରେ ଜାନୁଆରୀରେ ଇନାଗୁରେସନ୍ ହେବା। ଦେଖୁନ୍, ଇଟା ମାନେ ଷ୍ଟେସନ୍ ଯେନ୍ ଆଡ଼େ ଅଛେ, ତାର୍ ଅପୋଜିଟ୍ ଡିରେକ୍ସନରେ, ଅପୋଜିଟ୍ ସାଇଡ୍, ମାନେ ଜନମୁରା ଆଡ଼କେ ବି ଏ ଗୁଟେ ଷ୍ଟେସନକେ ଲାଗିକିରି ବହୁତ ବଡ଼୍ ସ୍ପେସଟେ, ମାନେ ଚପଟ ମରା ହଉଛେ, କାଣା କରାହେବା ଏଠାନେ ଯେ ଜଣା ନାଇଁ ପଡ଼ବାର୍। ଆଉ ଯେନ୍ ଦିନ ଟ୍ରାଏଲ୍ ରନ୍ ହେଲା, ହେଦିନ ଡିଜେଲ ଇଞ୍ଜିନ୍ ଆସିଥିଲା। ଆଉ କରେଣ୍ଟର ସବୁ ଟେଷ୍ଟ କରବାର୍ ଲାଗି ଆଗାଡ଼େ ଦେଖୁନ୍, ଗୁଟେ ଟ୍ରେନ୍ ଇଞ୍ଜିନ୍ଟେ ଅଛେ। ଆଉ ସେନ ଟେଷ୍ଟିଂ ବି କରାହଉଛେ। ଦେଖୁନ୍, ଯେନ୍ଠାନେ ସିଗ୍ନାଲ ଲାଇଟ୍ ମାନେ ଲାଗିଛେ, ସେ ଜାଗାରେ ଏକା ଅଛେ ଟେଷ୍ଟିଂ ଲାଗି। ଆଉ ଇ ଜାଗା ମାନକୁ ଦେଖୁନ୍, ସବୁବେଲେ କାମ ହଉଛେ ଅହରହ ପୁରା। ଆମର୍ ଇ ଯେନ୍ ଜାଗାରେ କି ପାର୍କିଂ ଟାଇଲ୍ ଆଉ ଆମର୍ ସେ ଇନର୍ ବ୍ଲକ୍ ମାନେ ଲାଗ୍ସି। ଦେଖୁନ୍, ଦୁହି ସାଇଡ୍ କାମ ହଉଛେ। ଏଇ ଜାଗା ମାନକୁ। ଆଉ ଇନ ଯେନ୍ ମାନେ କାମ କରୁଛନ୍, ତାକର୍ ପାଖରୁ ଆଉ ବି କିଛି ଜାନକାରୀ ହିସାବେ ଏପ୍ରିଲ ମେ ମାସ ତକ୍ କିମ୍ବା ବର୍ଷା ଆରମ୍ଭ ହେବା ପୂର୍ବରୁ ଆମର୍ ଝାରମୁଣ୍ଡା ତକ୍ ଟ୍ରାଏଲ୍ ରନ୍ ବୋଧହୁଏ ସରିଯାଇପାରେ। ଆଉ ରେଲୱେ ମ୍ୟାପ୍ରେ ବୌଦ୍ଧ ଜିଲ୍ଲା ବି ଯୁଡ଼ି ହେଇପାରେ। ଆଶା କର୍ମା ଜଲ୍ଦି ଜଲ୍ଦି କମ୍ପ୍ଲିଟ୍ ହେଇଯାଉ। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।